ନମସ୍କାର ସାଙ୍ଗମାନେ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ମୋର ଆର୍ ଗୁଟେ ନୂଆ ମିନି ବ୍ଲଗ୍‌କେ। ତ ଆଜି ଥିଲା ପୋହ ଜୁଇଁତିଆ। ପୋହ ଜୁଇଁତିଆ କାଣା, ଚାଲୁନ୍ ଆମେ ଏଇ ଭିଡିଓରେ ଦେଖମା। ପୋହ ଜୁଇଁତିଆ, ପୋହ ଜୁଇଁତିଆ ଗୁଟେ ତିହାର ନୁହେଁ, ଗୁଟେ ପୁଅର୍ ଲାଗି ମା'ର୍ ସବକନୁ ବଡ଼ ରକ୍ଷା କବଚ। ମା ମାନେ ଆଜି ନିର୍ଜଲା ଉପାସ ରହିକି ପୁଅର୍ ଦୀର୍ଘ ଆୟୁଷ କାମନା କରସନ୍। ଏଇଟା ହେଲା ସେ ବେଲବୁଡ଼ର୍ ପୂଜା, ଯେନେ କି କଫା ମରଙ୍ଗ କାଠି ସାଙ୍ଗେ କାକରିଟା ଗେଞ୍ଜିକିରି ପୂଜା କରସନ୍। ଇ ତିହାରଟା ପଡ଼ସି ଦଶରା ମାସର ଅଷ୍ଟମୀ ଦିନ। ଆଜି ଏନ୍ତା ଗୁଟେ ଦିନ ଥିଲା ଯେ ଇଆଡ଼େ ଆମର୍ ପୋହ ଜୁଇଁତିଆ ହଉଥିଲା, ଇନେ ଫେର୍ ରେଢ଼ାଖୋଲରେ ଆମର୍ ଇ 2025ରେ ଗୁଟେ ନୂଆଖାଇ ଭେଟଭାଟର ପ୍ରୋଗ୍ରାମ ବି ଚାଲିଥିଲା। ତ ଆମେ ସିଧା ପହଞ୍ଚି ଗଲୁ ଆସିକି ସେ ରେଢ଼ାଖୋଲ, ଯେନ୍ ଜାଗାରେ କି ଆମର ନୂଆଖାଇ ଭେଟଭାଟ ହଉଥିଲା। ଚାଲୁନ୍ ଦେଖମା ସେ ନୂଆଖାଇ ଭେଟଭାଟ କାଣା କାଣା ଆଜି ଆମର କଲଚରାଲ ପ୍ରୋଗ୍ରାମ ହଉଥିଲା। ନୂଆଖାଇ ଭେଟଭାଟକେ ଇନେ ଏତ୍କି ଦେଖିକିରି ଆମେ ପଲେଇ ଆଇଲୁ ସିଧା ପୁଅ ଉଷା କୁଠି ପାଖକେ। ଇନେ ଆସି ଦେଖଲୁ ମା ମାନେ ପୂଜା ସାମଗ୍ରୀ ଧରିକିରି କୁଠି ପାଖେ ବସିଛନ୍। ଇ ଜାଗାରେ ଏତ୍କି ପୋହ ଜୁଇଁତିଆ ଦେଖିକି ସିଧା ଫେର୍ ପଲେଇ ଗଲୁ ଆମେ ଆର୍ ଗୁଟେ ଜାଗାକେ, ଯେନେ ଚାଲିଥିଲା କର୍ମା ପୂଜା। ମୁଇଁ ତ ଭାବଲି ଆଜି 30 ଉପରେ 20% ଫ୍ରି ଲେଖେ ଲାଗୁଛେ। କାହେଲେ କି ଇନେ ପୋହ ଜୁଇଁତିଆ ଦେଖଲୁ, ତାର୍ ପରେ ନୂଆଖାଇ ଭେଟଘାଟ, ତାର୍ ପରେ କରମ୍ ସାନି ପୂଜା ଦେଖଲୁ। କର୍ମା ପୂଜା ଦେଖିକିରି ଲାଗିଲା। କରମ୍ ସାନି, ମାନ୍ଦଲ କେନ୍ତା ବାଜବା। ପ୍ଲିଜ୍ ଇ ଭିଡିଓ ଉପରେ ଲାଇକ୍, ସେୟାର, କମେଣ୍ଟ କରବେ, ଯେନ୍ତା କି ଲୁଚି ଯାଉଥିବା ଆମର ପଶ୍ଚିମ ଓଡ଼ିଶାର ତିହାର ବାହାର, ଇ କଲଚରାଲକେ ଆମେ ସବୁ ମନେ ପକେମା। Thank you.